ଇଟା ମତେ କେଁ ଜନମ୍‌ଟେ ଦେଲୁ ଯେ ନା ଘରର୍ ହେଇପାରଲି, ନା ବାହାରର୍ ହେଇପାରଲି। ମୋର୍ ଜୀବନ୍‌କେ ଘୃଣା ହେଇଗଲାନ ମହାପ୍ରଭୁ। ମତେ ତୋର୍ ପାଖ୍‌କେ ନେଇଯା ମହାପ୍ରଭୁ, ମତେ ତୋର୍ ପାଖ୍‌କେ ନେଇଯା। ଦିଅ ଆଜ୍ଞା। ବାବୁ, ବାବୁ, କିଛି ଦିଅ ବାବୁ। ଆଜ୍ଞା, ଆଜ୍ଞା, ଦଉନ୍ ଆଜ୍ଞା। ଆଜ୍ଞା, ଦଉନ୍ ତ କିଛି। ବାବୁ, ବାବୁ, ଦିଅ ବାବୁ, ଦିଅ। କାଣା ଦେଖୁଛନ୍ ଆଜ୍ଞା? ଦେବେ ବେଲେ 2 ଟଙ୍କା ଦଉନ୍। ମୁଇଁ 2 ଦିନ୍ ହେଲା କିଛି ନାଇଁ ଖାଇ। ଆଚ୍ଛା, ତୋର୍ ନାଁଟା କାଣା ବାବୁ? ନାଁ ତ କାଣା ଅଛେ ଆଜ୍ଞା? ହେନ୍ତି ତ ମୁଇଁ କ୍ୟାମ୍ପା ଏ। ଲୋକ୍ ମତେ ଗଣେଶ ବୋଲି ଡାକ୍ ଦେସନ୍। ଆଚ୍ଛା ଗଣେଶ, ତୁଇ ଭିକ୍ ମାଗିକରି ଚଲି ପାରୁଛୁ? ହଁ ଆଜ୍ଞା, ଯେନ୍ ଦିନ ମୁଠେ ମିଲଲେ ଖାଏସି, ନାଇଁ ତ ଭୁକେ ଶୁଇସି। ଯେ କେନ୍ସି କାମ୍ ଧନ୍ଦାଟେ ନାଇଁ କରତୁ? ମୋର୍ ବାଗି ଛୁଟା କ୍ୟାମ୍ପାକେ କିଏ କାମ୍ ଦେବା ଆଜ୍ଞା? ଆର୍ କାମ୍ ଯଦି କରୁଥିତି, ଇନ ଆଏଜ୍ ମୁଇଁ ଭିକ୍ ମାଗତି? ତୋର୍ ନିଜର୍ ଲୋକ୍ କିହେ ନାଇନ ଭେଲ୍? ଘରର୍ ଲୋକ୍ ଥିଲେ କି ନାଇଁ ଥିଲେ ସମାନଟା ଏ। ଦଦା ବହୁ ଅଛନ୍ ଯେ ଘରକେ ଢୁକି ନାଇଁ ଦେବାର୍। ଇନ ସେନ ପଡ଼ିଥିସି ଆଜ୍ଞା। ଭାତ୍ ମୁଠେ ଦେସନ୍ ଯେ ନାଇଁ ଦେଲା ସାଙ୍ଗେ ସମାନଟା। ଆର୍ ଅପନେ ଯେ ଛତୁ ନ ଭଜା ଖାଉଥିସନ୍। ଭାଗ୍ ନିକିର୍, ଭିକ୍ ମାଗବୁ ଯା ବୋଲି କହୁଛନ୍। ତ ଆଜ୍ଞା, ଭିକ୍ ନା ମାଗମି ଯେ କାଁ କରମି? ସରକାର ତୁମର୍ ମାନକର୍ ଲାଗି କେତେଟେ ସୁବିଧା ସୁଯୋଗ ଦେଇଛେ, ଆର୍ ତୁମେ ମାନେ ଦୁଃଖ ଭୋଗୁଛ। ମୁଇଁ ତ କ୍ୟାମ୍ପା ଏ, କେନ୍‌କେ ଯାଇ ଆସି ପାରମି ଯେ ଇ ସବୁ କଥା ଜାନମି? ଠିକ୍ ଅଛି, ଚାଲ୍ ମୋର୍ ସାଙ୍ଗେ। ସରକାରର୍ ଯେତ୍‌କି ସୁବିଧା ସୁଯୋଗ ଅଛେ, ତତେ କେନ୍ତା କରି ମିଲବା ଯେ ସେ ରାସ୍ତା ଦେଖାମି। ଆଜ୍ଞା। ହଁ, ବସ, ବସ, ବସ। ଆଜ୍ଞା, ଇ ଗୁଟେ ଭିନ୍ନକ୍ଷମ ପିଲାଟେ, ଇତାର୍ କଥା ଟିକେ ବୁଝୁନ୍ ଆଜ୍ଞା। ଡକୁମେଣ୍ଟ କାଣା ଆନିଛନ୍ ଭେଲ୍? ଠିକ୍ ଅଛେ, କାମ୍ ହେଇଯିବା। ହଁ ଆଜ୍ଞା, ହଁ ଆଜ୍ଞା। ଠିକ୍ ଅଛେ। ଠିକ୍ ଅଛେ। ଇବା, ଇଟା ସେ ଆଜ୍ଞା କାଏଁ ଜାଗା? ଆଜ୍ଞା, ଆଜ୍ଞା। ଆରେ ଗଣେଶ। ନମସ୍କାର ଆଜ୍ଞା। ଏତକର ଖୁସ୍ ତ? ସବୁ ତ ତମର୍ ଦୟା ଆଜ୍ଞା। ଆରେ ମୋର୍ କେ ଦୟା? ମୁଇଁ ଗୁଟେ ମାଧ୍ୟମ ଏ ଖାଲି। ସରକାର ତୁମର୍ ମାନକର୍ ଲାଗି ଯେନ୍ ଯୋଜନା ମାନେ କରିଛେ, ସେ ଭିତରୁ ଇ ଟ୍ରାଇସାଇକଲ ଗୁଟେ, ଯେନ୍ଟା କି ତୁଇ ପାଇଛୁ। ଆଜ୍ଞା। ଆଉ ସେ ଭତ୍ତା ପଇସା ପାଉଛୁ ତ? ପାଉଛେଁ ଆଜ୍ଞା। ମାସ୍କ ମାସ୍ ମୋର୍ ନିକେ ପଲେଇ ଆଉଛି। ବହୁତ ବଢ଼ିଆ, ବହୁତ ବଢ଼ିଆ। ଠିକ୍, ଠିକ୍, ଠିକ୍। ହେଲେ ଆଉ ଗୁଟେ ଅନୁରୋଧ କରମି ବୋଲଛେଁ ଆଜ୍ଞା। ଆରେ କହ, ଅଚିନ୍ତା କହ। ଆଜ୍ଞା, ସକାଲ ବେଲଟା ତ ପେପର ବଣ୍ଟା ସରି ଯାଉଛି, ବାକି ଟାଇମ୍ ଖାଲି କାଁ କରମି ବୋଲିକରି କାର୍ଡ ଛପା କାମଟା ଶିଖୁଛେଁ ଆଜ୍ଞା। ପଇସା ଗୁଡ଼ା ଦୁ ହେଲେ ମୋର୍ ବି ଗୁଟେ ଧନ୍ଦା କରମି ବୋଲି ଭାବୁଛେଁ ଆଜ୍ଞା। ଆରେ ତାର୍ ବି ସୁବିଧା ଅଛେ, ସରକାର ଠାନେ ଆପ୍ଲାଏ କରମା, ହେତି ଭାବବାର୍ କାଣା ଅଛେ? ଏତ୍କି କଲେ ଭଗବାନ ତୁମର ମଙ୍ଗଲ କରତା ଆଜ୍ଞା। ସରକାର ତମକୁ ମାନକୁ ଅଙ୍ଗ ବାଗିର୍ ଇ ଯୋଜନା ସବୁ ଦେଇଛନ୍ ବୋଲିକରି ତ ଦିବ୍ୟାଙ୍ଗ କହୁଛନ୍ ବୋ ବାବୁ। ହଁ ଆଜ୍ଞା।